ସମସ୍ତଙ୍କୁ ଜୁହାର। ଆମେ ଅଛୁଁ ଇନୁ ମୁରିବାହାଲ ବ୍ଲକର ହଦହଦା ଗାଁର ଜାମୁ ଡୁଙ୍ଗରି ଉପରେ, ଯେନ୍ ଡୁଙ୍ଗରିନୁ ଲୁକି ଯାଇଥିବା ଗୁଟେ ଐତିହାସିକ ମନ୍ଦିର ସାଙ୍ଗେ ଇନୁ ଗୁଟେ ବହୁତ ଆଗର ବହୁତ ପୂର୍ବ ପୁରୁଷର ଗୁଟେ ଗୁମ୍ଫା ମାନେ ଦେଖବାର୍ କେ ମିଲବା, ଯେନ୍ଟା କି ବହୁତ ପୁରୁଣା ଗୁମ୍ଫା ମାନେ ଅଛି, ଯେନୁ କି ଇନୁ କିଛି ମୁନି ଋଷି ମାନେ ରହୁଛନ୍। ଆଉ ସେ ମୁନି ଋଷି ମାନେ ଇ ପାହାଡ଼ର ତଲେ ଗୁଟେ ବହୁତ ବଡ଼ ଗୁମ୍ଫା, ଯେନ୍ ପାହାଡ଼ରେ ଆମେ ଇହାଦିନେ ଠିଆ ହେଇଛୁଁ, ଇ ପାହାଡ଼ର ତଲେ ଗୁଟେ ବହୁତ ବିରାଟ ଗୁମ୍ଫା ଅଛି। ଆର୍ ସେ ଗୁମ୍ଫାରେ ସେ ମୁନି ଋଷି ମାନେ ସେନୁ ବସବାସ କରୁଛନ୍। ତ ପହଲା ଇ ଉପରୁ ଦେଖାବାର୍ ଲାଗି ଚାହେମି, ଗୁଟେ ଛୋଟିଆ ମନ୍ଦିର ଅଛି, ଆଉ ଇନୁ ଅନେକ ଦେବାଦେବୀଙ୍କେ ପୂଜା କରାଯାଉଛେ, ଯେନ୍ଟା କି ମୁରିବାହାଲ ଅଞ୍ଚଳ ଲାଗି ଗୁଟେ ଅବହେଳିତ ହେଇକିନା ଗୁଟେ ଅଣଦେଖା କରି କରି ଇ ଜାଗାକେ ରଖା ହେଇଛେ, ଯେନ୍ଟା ମୁରିବାହାଲ ଅଞ୍ଚଳର ପ୍ରାୟ ମୁରିବାହାଲରୁ ମାତ୍ର 6ରୁ 7 କିଲୋମିଟର ପାଖାପାଖି ଦୁରିଆନୁ ଅଛି, ଆଉ ଇଆଡ଼ୁ ହଲ୍ଦିରୁ ମାତ୍ର 8-9 କିଲୋମିଟର ଦୁରିଆରୁ ଅଛି, ଯେନ୍ଟା କି ବହୁତ ବଢ଼ିଆ ଜାଗା। ଆଉ ଇନୁର ସୌନ୍ଦର୍ଯ୍ୟକରଣ ଦେଖାମି ବେଲେ ଇନୁ ପୁରା ଏତ୍କି ହାଇଟ୍ରେ ଆମେ ଅଛୁଁ ଯେ ଇ ପାଖେ ପାଖେ ଯେତ୍କି ଜଙ୍ଗଲ ଅଛି, ଯେତେ ଗାଁ ଅଛି, ସବୁ ଦିଶୁଛେ। ଇଆଡ଼େ ରହିଛେ ଲଖନା ଗାଁ, ଲଖନା ପଞ୍ଚାୟତ ରହିଛେ, ଇଆଡ଼େ ରହିଛେ ମୁରିବାହାଲ, ଇଆଡ଼େ ରହିଛେ ଆଉ ଅନେକ ଗାଁ ମାନେ ରହିଛେ। ଆଉ ଇ ତଲେ ବହୁତଟେ ଗୁମ୍ଫା ମାନେ ରହିଛେ, ଯେନ୍ଟା କି ଆପଣମାନଙ୍କୁ ମୁଇଁ ଦେଖାବାର୍ ଲାଗି ଚାହେମି। ଇ ଅଞ୍ଚଳର ଐତିହାସିକ ଜିନିଷ୍ ମାନେ ଯେନ୍ଟା କି ଆମର୍ ମାନକର୍ ନଜରରେ ବି ନାଇଁ ଆସି ପାରବାର୍, ହେନ୍ତା ଜିନିଷ୍ କି ଆପଣମାନକର୍ ସାମ୍ନାକେ ଆନବାର୍ ଲାଗି ଯାଉଛୁ। ଟିକି ନିକି ଖବର ଆପଣଙ୍କୁ ଦେମୁ ଯେ ଇ ପାହାଡ଼ରେ କାଣା ରହିଛେ ରହସ୍ୟ। ଆମର୍ ସାଙ୍ଗେ ଜୁଡ଼ିତ ହେଇତନ୍। ଆଉ ଆମେ ଯେତେବେଲେ ଇ ପାହାଡ଼ର ଚଢ଼ଲୁ, ଏନୁ ଗୁଟେ ବହୁତ ସୁନ୍ଦର ଭାବେ ଗୁଟେ ପାଉଁଶଟେ ବନା ହେଇଛେ। ଉପରକେ ଆଇଲା ପରେ ଗୁଟେ ମନ୍ଦିରଟେ ବନିଛେ। ଇନୁ ଦେବାଦେବୀଙ୍କୁ ପୂଜା ପାଠ କରାଯାଉଛେ। ତଲେ ଦୁଇଟା ପାଖାପାଖି ଗୁମ୍ଫା ଅଛେ। ଆଉ ବହୁତଟେ ରହସ୍ୟମୟ ଇନୁ ଜିନିଷ୍ ଅଛେ, ଯେନ୍ଟା କି ଇନୁର୍ ଇ ଅଞ୍ଚଳର ଲୋକ୍ ଜାନି ନାଇଁ ପାରବାର୍ ଯେ ଇ ଭଳିଆ ଗୁଟେ ପିକନିକ୍ ସ୍ପଟ୍ ବି କହିପାରମା କି କୌଣସି ଐତିହାସିକ ଦେବୀ ପୀଠ ବି କହିପାରମା, ହେ ଭଳିଆ ଗୁଟେ ଇ ଜାଗାରେ ବାତାବରଣ ଦେଖବାର୍ ଲାଗି ମିଲୁଛେ, ଗୁଟେ ସୌନ୍ଦର୍ଯ୍ୟକରଣ ଦେଖବାର୍ କେ ମିଲୁଛେ। ଆପଣମାନଙ୍କୁ ଦେଖାବାର୍ ଲାଗି ଚାହେମି ତଲକେ ଗଲା ପରେ କାଣା କାଣା ଅଛେ ସିଷ୍ଟମ୍। ଆଜି ଆମେ ଇ ଜାଗାକେ ଭିଜିଟ୍ କରିଛୁଁ, ଏତାର ସୌନ୍ଦର୍ଯ୍ୟକରଣକେ ଉପଭୋଗ କରବାର୍ ଲାଗି। ତ ଇ ଭିଡ଼ିଓ ଯେନ୍ ମାନେ ବି ଦେଖୁଥିବେ, ଥରେ ଇ ଜାଗାକେ ଆସୁନ୍, ଆପଣମାନେ ଦେଖୁନ୍ ଯେ କାଣା ରହିଛେ ଇ ପାହାଡ଼ର ଇତିହାସ, ଜାନବାର୍ ଲାଗି ଚେଷ୍ଟା କରୁନ୍। ମୁରିବାହାଲ ଅଞ୍ଚଳ ଲାଗି ଏଟା ବହୁତ ବଡ଼ ଗୁଟେ ଅବଦାନ ଏ, ଭଗବାନଙ୍କର ଗୁଟେ ଅବଦାନ ଏ। ଏଟା ଇନୁର୍ ପରିବେଶ ଲାଗି ଗୁଟେ ଅବଦାନ ଏ। ଇନୁ ବହୁତ ବଢ଼ିଆ ସ୍ପେସ୍ ଅଛେ, ଗୁଟେ ପଡ଼ିଆ ଟାଇପର ଇନୁ ମନ୍ଦିର ଅଛେ, ତଲେ ଗୁମ୍ଫା ଅଛେ। ଆପଣମାନେ ଦେଖି ପାରୁଥିବେ, ସୂର୍ଯ୍ୟ ଅସ୍ତ ହେବାର୍ ଲାଗି ଯାଉଛନ୍। ଆଉ ସୂର୍ଯ୍ୟ ଅସ୍ତ ହେଲା ଟାଇମରେ ଇନୁର୍ ଯେନ୍ ଜଙ୍ଗଲ ରହିଛେ, ଇନୁର୍ ଯେନ୍ ଖେତ ଖଲା ରହିଛେ, ଇ ପାହାଡ଼ ଉପରୁ କେନ୍ତା ଦିଶୁଛେ, ଆପଣମାନେ ନିଜେ ଅନୁଭବ କରିପାରବେ ଇ ଜାଗାକେ ପହଞ୍ଚିଲେ। କିନ୍ତୁ ତାର୍ ଆଗରୁ ଗୁଟେ ଦେଖାମି, ଗୁଟେ ବହୁତ ପୁରୁଣା ଇନୁ ବନା ଯାଇଛେ ଅଭିମନ୍ୟୁ ଚକ୍ରବ୍ୟୁହ ବଲସନ୍ ଇନୁ ଅଞ୍ଚଳର ଲୋକ୍, ଯେନ୍ଟା କି ଇ ଜାଗାରେ ବନା ଯାଇଛେ। ଆର୍ ଲୋକ୍ କହେସନ୍ ଯେ ଇ ଚକ୍ରବ୍ୟୁହକେ ଯେ ଥରେ ଢୁକଲା, ସେ ବାହାରି ନା ପାରେ ବୋଲିକରି। କିନ୍ତୁ ଆପଣମାନେ ଆସୁନ୍ ଆଉ ଇ ଚକ୍ରବ୍ୟୁହ ଭିତରକେ ଢୁକି ଦେଖୁନ୍, ଆଉ ବାହାରି ପାରବେ କି ନା ପାରବେ, ଆମର୍ କମେଣ୍ଟ ବକ୍ସରେ ନିହାତି ଭାବେ ଜଣାବେ। ତ ଇଟା ରହିଛେ ଇନୁର୍ ବହୁତଟେ ସୌନ୍ଦର୍ଯ୍ୟ, ଯେନ୍ଟା କି ଇ ଅଞ୍ଚଳକେ ଗୁଟେ ପିକନିକ୍ ସ୍ପଟ୍, ଇ ଜାଗାକେ ଗୁଟେ ପିକନିକ୍ ସ୍ପଟ୍ ହିସାବେ ବି ମାନିକରି ଚଲବେ ବେଲେ ବହୁତ ବଢ଼ିଆ ହେବା। ପିକନିକ୍ ଲାଗି ବି ବହୁତ ବଢ଼ିଆ ଜାଗା ଅଛେ। ପାହାଡ଼ର ଉପରେ ମନ୍ଦିର ଅଛେ, ତଲେ ଅଭିମନ୍ୟୁ ଚକ୍ର ଅଛେ, ଆର୍ ଇ ପାହାଡ଼ର ତଲେ ଗୁଟେ ଗୁମ୍ଫା ବି ଅଛେ। ଗୁମ୍ଫାକେ ନେଇକରି ଯିମି ଆପଣମାନଙ୍କୁ, ସିଧା ସିଧା ଦେଖିପାରବେ ଯେ ଆମେ ଯିମା, ଇ ତଲେ ଇ ଗୁମ୍ଫା ଅଛେ, ଆଉ ଇ ଗୁମ୍ଫାର ତଲେ ବହୁତ ବଡ଼ ଗୁମ୍ଫା ରହିଛେ। ଆର୍ ଇନୁ ବାବା ମାନେ ଇନୁ ପୁରା ରହେସନ୍, ଇ ଜାଗାରେ ଇନୁ ରନ୍ଧା ବଢ଼ା କରସନ୍, ଇନୁ ହିଁ ସେମାନେ ବସବାସ କରସନ୍। ଜଙ୍ଗଲର ମଝା ମଝି ଇ ପାହାଡ଼ଟା ରହିଛେ, ଇ ଐତିହାସିକ ପୀଠ ବି କହିପାରବେ ଆପଣମାନେ, ଯେହେତୁ ଇନୁ ଗୁଟେ ଦେବ ଶକ୍ତି ବି ରହିଛନ୍, ସେଥିର୍ ଲାଗି। ତ ଇ ପାହାଡ଼ ଯେନ୍ ରହିଛେ, ଇ ବିରାଟ ପାହାଡ଼ର ତଲେ ହିଁ ସେ ଗୁମ୍ଫା ରହିଛେ। ଆଉ ଆମେ ଇ ଗୁମ୍ଫା ପାଖକେ ହିଁ ପହଞ୍ଚି ସାରିଛୁ, ଯେନ୍ଟା କି ଇ ପାହାଡ଼ର ଇ ତଲେ ହିଁ ରହିଛେ ଗୁମ୍ଫା। ଆଉ ଇନୁ ଇନୁ ଯେନ୍ ସାଧୁମାନେ ରହୁଛନ୍, ଇନୁ ଯେନ୍ ସାଧୁ ସନ୍ଥମାନେ ରହୁଛନ୍, ସେମାନେ କିଛି କିଛି ମଣିଷ ଜୀବନରେ ଶିଖବାର୍ ଲାଗି ଇନୁ ସନ୍ଦେଶ ଦେଇଛନ୍ ଯେ ମାନବ ଜୀବନରେ କିଛି କିଛି ନିଜକେ ବଦଲାବାର୍ ଲାଗି, ନିଜକେ କିଛି ତ୍ୟାଗ କରବାର୍ ଲାଗି ଇନୁ ଲେଖିକରି ଛାଡ଼ିଛନ୍। ଦେଖି ପାରୁଥିବେ, ଇନୁ ବଢ଼ିଆ ପୁରା ଆମର୍ ମଣିଷ ଜୀବନର ବହୁତ କିଛି ଶିଖବାର୍ ଲାଗି ଜାଗାରେ ମିଲବା ଇ ଲେଖା ମାଧ୍ୟମରେ। ଆଉ ଆମେ ପହଞ୍ଚି ସାରିଛୁ ସେ ପାହାଡ଼ର ପୁରା ତଲକେ, ଯେନ୍ ପାହାଡ଼, ଦେଖି ପାରୁଥିବେ, ଇଟା ରହିଛେ ଗୁମ୍ଫା। ଆର୍ ଇ ଜାଗାରେ ଅନନ୍ତ ମହିମା ଆଶ୍ରମ ସିଦ୍ଧି ଗୁମ୍ଫା ଲେଖା ଯାଇଛେ। ଆଉ ଇନୁ ଅଲେଖ ପରମ ବ୍ରହ୍ମେଣ ନମଃ, ସାଧୁ ସୁଶୀଲ ଦାସଙ୍କର ଏଟା ଆଶ୍ରମ ରହିଛେ, ଯେନ୍ଟା କି ଇ ଜାଗାରେ ସାଧୁ ସୁଶୀଲ ଦାସ ନିଜେ ରହେସନ୍। ଇ ଜାଗାନୁ ତାଲା ପକା ହେଇଛେ। ଆଉ ପାଖକେ ଆମେ ଟିକେ ନାଇଁ ଯାଉଁ, କାଁ କରି ଏଟା ବହୁତ ବଡ଼ ଗୁମ୍ଫା ରହିଛେ, ବିରାଟ ଗୁମ୍ଫା ରହିଛେ। ଆର୍ ଇ ଗୁମ୍ଫା ଭିତରେ ସାଧୁ ସୁଶୀଲ ଦାସ ରହେସନ୍। ଇ ଜାଗାରେ ରହିକରି ଇନୁ ତପସ୍ୟା କରସନ୍, ପୂଜା ପାଠ କରସନ୍। ତାଙ୍କର ପୂଜା ସାମାନ ମାନେ ରହିଛେ ଇନୁ, ଶଙ୍ଖ, ଆମର ସେ ତାଲବଡ୍ଡା ଯେନ୍ କହେସୁଁ, ତାଲବଡ୍ଡା ଅଛେ। କିନ୍ତୁ ଆଉ ଗୁଟେ ଇନୁ ବହୁତ ବଢ଼ିଆ ଜିନିଷ ଅଛେ ଯେ ଇନୁ ଯେନ୍ ଗୁମ୍ଫାର କଥା କହୁଥିଲି, ଏଟା ତ ଗୁମ୍ଫା ଏ, କିନ୍ତୁ ଦେଖି ପାରୁଥିବେ ଗୁଟେ ଝରକା ବି ରହିଛେ ଛୋଟିଆ ମିଟିଆ, ଆଉ ପାହାଡ଼କେ ଲାଗି କରି ଗୁଟେ ବହୁତ ବଡ଼ ଗଛ ରହିଛେ, ଯେନ୍ ଗଛ ପାହାଡ଼କେ ପୁରା ଭିତରେ ରହିଛେ। ଆଉ ଇନୁ ଅନେକ ଅନେକ ବାର୍ତ୍ତା ଦିଆଯାଇଛେ, ଲୋକମାନଙ୍କୁ ଜ୍ଞାନ ନେବାର ଜରୁରୀ ରହିଛେ। ଆଉ ଇଟା ସେ ଆମେ ପ୍ରପର ଗୁମ୍ଫାକେ ପହଞ୍ଚି ସାରିଛୁଁ, ଯେନ୍ ଗୁମ୍ଫା ଆପଣମାନଙ୍କୁ ଦେଖାବାର ଲାଗି ମୁଇଁ ଉପରୁ ତଲ ଯାକ ଆପଣମାନଙ୍କୁ ଆନିଛେଁ। ଦେଖି ପାରୁଥିବେ ଏତେ ବଡ଼ ଗୁମ୍ଫା, ଆମେ ପୁରା ଭିତରକେ ଢୁକଲେ ବି ଇ ଗୁମ୍ଫା ପୁରା ବଡ଼ ଅଛେ। ଆମେ ମାନେ ପୁରା ଇ ଭିତରେ ବହୁତ ଆରାମ ସେ କେତେ ଜଣ ରହି ପାରବେ। ଆର୍ ଇନୁ ସାଧୁ ମାନେ ଇନୁ ରହିକିନା ରନ୍ଧା ବଢ଼ା କରୁଥିଲେ, ଇନୁ ରହେସନ୍, ଇ ଜାଗାନୁ ତାଙ୍କର କାମ କାର୍ଯ୍ୟ କରସନ୍। ଯେନ୍ ମାନେ ବି ଇ ଜାଗାକେ ଆଏସନ୍, ଭିଜିଟ କରସନ୍, ଇ ଜାଗାରେ ପିକନିକ ସ୍ପଟ, ଗୁମ୍ଫାର ଗୁଟେ ମଜା ନେବାର୍ ଲାଗି ଚାହୁଁଛନ୍, ଆପଣ ମାନେ ଆସୁନ୍, ଇ ଗୁମ୍ଫାକେ ଦେଖୁନ୍। ଇନୁର ମନ୍ଦିର ଯେନ୍ ଅଛେ, ମନ୍ଦିରର ଭଗବାନଙ୍କର ଦର୍ଶନ ନଉନ୍। ଆଉ ତଲେ ବହୁତ ପିକନିକ କରବାର୍ ଲାଗି ବହୁତ ବଢ଼ିଆ ବଢ଼ିଆ ଜାଗା ଅଛେ। ଇନୁର ଭିଉ ବହୁତ ବଢ଼ିଆ, ବହୁତ ସୌନ୍ଦର୍ଯ୍ୟକରଣ। ପାହାଡ଼ ଉପରୁ ଯେତେବେଲେ ତଲକେ ଦେଖବେ, ବହୁତଟେ ଗାଁ ଦିଶବା, ବହୁତଟେ ଜଙ୍ଗଲ ଦିଶବା, ବହୁତଟେ ଖେତ ଖଲା ଦିଶବା। ଆଉ ପାଖେ ଇନୁ ପାନିର ସୁବିଧା ବି ବଢ଼ିଆ ଅଛେ, ତଲେ ବୋରିଂ ଅଛେ। ପିକନିକ କରବାର୍ ଲାଗି ବହୁତ ବଢ଼ିଆ ସୁନ୍ଦର ଜାଗାଟିଏ। ଆପଣ ମାନେ ଥରେ ଇ ଜାଗାକେ ଭିଜିଟ କରୁନ୍, ଆଉ ଆମର କମେଣ୍ଟ ବକ୍ସରେ ଜଣାବେ ଯେ ଇ ଜାଗାକେ ଆଇଲେ ଆପଣମାନଙ୍କୁ କେନ୍ତା ଲାଗଲା। ନିହାତି ଭାବେ ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ।